ନମସ୍କାର ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କଳାହାଣ୍ଡି। ଆଶା କରୁଛେଁ ଭଲରେ ଥିବେ ସମସ୍ତେ। ଆପଣମାନକେ ଫିର୍ ସେ ନୂଆ ଭ୍ଲଗ୍‌ରେ ସ୍ୱାଗତ। ଆପଣ ମୋର୍ ଭିଡିଓକେ ସବୁ ଦେଖବାର୍ ଲାଗି କୋସିସ କରବେ, ସ୍କିପ୍ ନାଇଁ କରବେ ମଝିରେ। ଆପଣମାନକେ ଧାନ କାଟବାରଟା ଆଜି, ଆଉ ଧାନ ଦୁହୁରାବାରଟା, ଧାନ ମଡ଼ାବାରଟା, ଆଉ ଧାନ ଘରକେ ଆନବାରଟା, ସେ ବାବଦରେ ଭିଡିଓ ଦେଖାମି। ଆପଣମାନେ ସବୁ ଦେଖବେ। ଲାଇକ୍, କମେଣ୍ଟ, ସେୟାର କରବାର୍ ନାଇଁ ଭୁଲବେ, ଜରୁର କରବେ କମେଣ୍ଟ। ଇଟା ଧାନ କାଟୁଛୁଁ ଆମେ, ମୁଇଁ ଟିକେ ଭିଡିଓ ବନାସି ବନି, ମୋର୍ ମିସେସ୍ କାଟୁଛନ୍ ଧାନ। ଦେଖିପାରୁଥିବେ, ଆଜି ଆମେ ସକାଲୁ ଆଇନୁ ଧାନ ବୁଇ। ଇଟା ମା ବୁଇବା ଏଛେନ୍, ମୁଇଁ ବୁଇ ଦେମି, ଦେଖମା। ଇଟା ଆମର୍ ମ୍ୟାଡମ୍ ଧାନ ବୁଇଛତ୍। ଦେଖ, ଗୁଟେ ବୁଇ କରି ଉଡ଼େଇ ନେଇଗଲା, ବଡି ବିଲ୍ଡର ପରେ କେତେ ସ୍ପିଡ୍ ନେ ନେଇ ଯାଉଛେ ଧାନକେ। ଦେଖ, କେତେ ଦୂର ନେଇ ଗଲା ନା। ଇଟା ମତେ ନୁରୁଛେ ଦେଖ, ମୁଇଁ ଦେଖା ପଇଲା ଉଠେଇ ଦେଲା ମକେ, ମୁଇଁ ହଜି ଯାଇଥିନି ତ ଖେତ୍ ଭିତରେ ଟିକେ, ଉଠେଇ ଦେଲା ମତେ। ଦେଖ, ଧାନ ଦୁହୁରେଇ ସାରିଲା ପରେ ଅଲରେଡି ରଖିଦେନୁ ଧାନ, ଧାନ ଇନେ ଖାଡ଼ି କରି ଗଦେଇ ଦେଇଛୁଁ। ଗାଡ଼ି ଆସିଲେ ମଡ଼େଇ ଦେମୁ, ଗାଡ଼ି ଆସ୍ବା ଏବେ। ଗାଡ଼ି ଆସିଗଲା ଫାଇନାଲି। ଗାଡ଼ି ଏବେ ଧାନ ଲଗା ହଉଛେ, ଚାଲିଛେ ଧାନ ମଡ଼ା। ଧାନ ଭରା ହଉଛେ, ଲଗା ହଉଛେ। ମୁଇଁ ଟିକେ ଭିଡିଓ ଟିକେ ବନାସି ବନି ଆର୍ ଭିଡିଓ ଟିକେ ବନଉଛେ। ଧାନ ମଡ଼ା ଚାଲିଛେ, ଦେଖୁନ୍ କେନ୍ତା ଲଗଉଛନ୍ ଦେଖ, କେତେ କେତେ ଲଗେଇ ଦଉଛନ୍। ଅଲରେଡି ଘରକେ ଧାନ ଆନି ସାରନୁ, ଧାନ ମଡ଼ା ସରଲା ପରେ ଘରକେ ଇଟା ଆସିଯାଇଛେ। ଦେଖ, ଆମର ମ୍ୟାଡମ୍ ଆସିଲେ ଉତରାବେ, ମୁଇଁ ଆନିଛେଁ ବାଇକ୍ ନେ ଲଦି କରି, ଇଟା ଉତରା ହଉଛେ ଧାନ। ଆମର୍ କାମ୍ ଧାମ୍ ସରିକି ରାତିକା ଇଟା ବାହାରେ ବସଛୁଁ। ଆମର୍ ଗାଁ ନେ ବିହାଘର୍ ଗୁଟେ ଚାଲିଥିଲା ତ, ଇଟା ବରାତି ଆସିଛନ୍। ବରାତି ବାଲେ ଡିଜେ ଧରିକରି ଆସିଛନ୍, ନାଚୁଛନ୍। ଏଟା ମେଲୋଡି ଆଣିଥିଲେ ଆରେ ନାଚୁଛନ୍। ଦେଖ, କେତେ ତୁଳେ ନାଚୁଛନ୍ ଖାଲି। ବରାତି ଆସିଛନ୍ ପରେ। ପୁରା ଧୁମାଲ ନାଚ, ଦେଖ କେନ୍ତା ବଜା ବଜଉଛନ୍ ପୁରା। ଚାଲିଛେ ଦେଖ, ଲାଇଟିଂ ବି ବଢ଼ିଆଟା ଗୋଟେ ଆଣିଛେ। ବରାତି ବାଲେ ଆଣିଛନ୍, ଏଟା କ୍ୟାମେରା ବାଲା ଦେଖ ସୁଟିଂ କରୁଛେ ସବୁକେ। ହ୍ୟାଲୋ, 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 ରସ ଜାମୁ ପିଇବା ଭାଇ। ଆମର୍ ଗାଁର ପହେଲା ବିହା, ଇ ବର୍ଷର୍ ପହେଲା ବିହା ବରାତି ଆସିଛେ। ପହେଲା କରି ଇଟା ଡିସେମ୍ବର ମାସେ ବିହାଘର୍ ହେଇଛେ ତ। ପୁରା ଜାକ୍ ଜମକରେ ଆସିଛେ ବିଚରା, ଲାଇଟ୍ ଫାଇଟ୍ ଗୁଟେ ଭଲ୍ ଡିଜାଇନଟା। ଇଟା ପହେଲା କରି ହେଇଛେ ଆମର୍ ଗାଁକେ ଏନ୍ତା ଲାଇଟ୍ ଧରିକରି। ଏନ୍ତା ଲାଇଟ୍ ଧରିକରି କିଏ ନାଇଁ ଥେ ତାଲେ। ଇଟା ସନ୍ଧ୍ୟା ହେଇଗଲା ପରେ ଭାତ୍ ଖିଆ ଚାଲିଛେ ବର୍ତ୍ତମାନ। ଚିକେନ୍ ଝୋଲ୍। ମୋର୍ ଭାଇ ତେ ନାଇଁ ଖାଏ ତ ଚିକେନ୍, ଖାଲି ଝୋଲ୍ ଦିଆହେଇଛେ, ଗୁଟେ ପିସ୍ ଦିଆହେଇଛେ। ଆଉ ଏନେ ଚିକେନ୍ ଦିଆହେଇଛେ, ଦେଖ ଆମର୍ ସେ ଲୋକକେ। ତାପରେ ଟିଭି ଦେଖି ଦେଖି ଖିଆ ଚାଲିଛେ ଭାତ୍ ଖାଇବାର୍ ଲା। ଟିଭି ଲଗେଇ ଦିଆହେଇଛେ, ଫିଲ୍ମ ଚାଲିଛେ ଆଉ ଖାଇବାରଟା ବି ଚାଲିଛେ ଇଆଡ଼େ। ଦିନ ବେଲିଆ ଟାୟାର୍ଡ ହେଇଥିନି, ଏବେ ଖାନା ଚାଲିଛେ। ମୋର୍ ପିଲାଟେ ବି ଟିକେ ଦେଖୁଛେ ଟିଭିକେ।